ଏନ୍ତା କାଣା ହେଇଯାସି, ଏଇଠାନେ ମୁଇଁ ଦୁଇ ପ୍ରକାରର ଫଣ୍ଟ ଲେଖିଛେଁ। ଜୁହାର ସାଙ୍ଗମାନେ, ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଆଉ ମୁଇଁ ମୋର୍ ଝିର୍ ସାଙ୍ଗେ ଦେଖ, ଆମେ ଆମର୍ ବାରିଆଡ଼େ ଯେନ୍ ଧାନ୍ ସିଝେଇକରି ଶୁଖେଇଛୁଁ, ସେଠାନେ ଅଲରେଡ଼ି ଦୌଡ଼ା ଦୌଡ଼ି କରୁଛୁଁ। ଆଉ ଇଠାନେ ଫେର୍ ମୋର୍ ଝି ତାକର୍ ଚିଆଁମାନକର୍ ସାଙ୍ଗେ ଖେଲୁଛେ, ଆଉ କେନ୍ତା ରୁଷି ଚିଆଁମାନକର୍ ସାଙ୍ଗେ ବି ଦେଖ। ତୁଇ ତ ମୋର୍ ଠାନେ ହଗି ଦଉଛୁ। ନିଗି, ନିଗି, ନିଗି। ଖାଇଲେ ରେ, ମୁଁ ଖାଇ। ଆଉ ଇଟା ମୋର୍ ବହେନ୍ ଗୁଟକର୍ ପ୍ରାକ୍ଟିକାଲ୍ ଥିଲା ଆଉ ରୋଡ୍ ସେଫ୍ଟି ଉପରେ ଥିଲା, ତ ମୁଇଁ ଏନ୍ତା କିଛି ମାନେ ପେଣ୍ଟିଂଟେ ବନେଇ ଦେଇଛେଁ ତାର୍ ପ୍ରାକ୍ଟିକାଲ୍ ଲାଗି। ଆଉ ଇଆଡ଼େ ମୁଇଁ ଚକେଲ୍ ଖେଲି, ତ ଇ ଛୋଟ୍ ଛୋଟ୍ ଚକେଲ୍ କାହାରଟା ଦେଖ, ଇଟା ମୋର୍ ଝିର୍ଟା। ତାର୍ ଲାଗି ଆମେ ଛୋଟ୍ ଛୋଟ୍ ଚକେଲ୍ ବନେଇ ଦେସୁଁ। ଆଉ ସେ ଛୋଟ୍ ଛୋଟ୍ ଚକେଲ୍କେ ବହୁତ ଉସତ୍ ମନେ ଖାଏସି ଆଉ ବହୁତ ଭଲ୍ ବି ଲାଗ୍ସି। ଆଉ ମୁଇଁ ଫେର୍ ପଲେଇ ଆଇଲି ମୋର୍ ଅସ୍ତ୍ର ଶସ୍ତ୍ର ଧରିକରି ମୋର୍ କାମ୍କେ। ଆଉ ଇଠାନେ ଦେଖ, ମୋର୍ ଗାଡ଼ି ବି ଥୁଆ ହେଇଛେ, ଆର୍ ରଙ୍ଗ ରୁଆଁ ସବୁ ଇଠାନେ ପୁରା ରେଡ଼ି ଅଛେ। ଏବେକା ଗୁଟେ ସାଇନ୍ ବୋର୍ଡ ଲେଖବାର୍ ଅଛେ, ଆଉ ସେଟା ଗୁଟେ ପୁରୁଣା ସାଇନ୍ ବୋର୍ଡ ଏ, କାନ୍ଥିଟା ପୁରା ଆଗରୁ ଲେଖା ହେଇଥିଲା, ତ ସେଟା ମେଟାବାର୍ ଥିଲା ମତେ ସବୁ। ଆଉ ରାଇଟିଂ ପେଣ୍ଟିଂ କରବାର୍ ଲାଗି ବୋର୍ଡଟା ରେଡ଼ି ହେଇଗଲା। ଆଉ ଇହାଦେ ଚକ୍ ଅଛେ, ସୂତା ଅଛେ। ଆଉ ଆମେ ଚକ୍ ଆଉ ସୂତାକେ କେନ୍ତା ହିସାବେ ୟୁଜ୍ କର୍ମା ଦେଖ, ଇଠାନେ ଆମେ ସୂତାକେ ଦୁଇ ଭାଗ କରିଦେମା ଆଉ ବୋର୍ଡକେ ନାପି ନେମା। ଆଉ ନାପି ସାରିଲା ପରେ ତାର୍ ମିଡିଲ୍ ପଏଣ୍ଟ ଯେନ୍ଟା ଆସ୍ବା, ସେ ମିଡିଲ୍ ପଏଣ୍ଟରେ ଚକ୍ ଚିହ୍ନା ଟିକେ ଆମେ ଦେଇଦେମା। ଆର୍ ଫେର୍ ରାଉଣ୍ଡର ଭଲିଆ ଚକ୍ ସାହାଯ୍ୟରେ ଇଟା କରିଦେମା, ଯେନ୍ଟାକି ଆମେ ଇଠାନେ ଆମର୍ ହେଡ଼ଲାଇନ୍ ଲେଖ୍ମା। ଯଦି ନୂଆ ବ୍ରସ୍ରେ ଲେଖ୍ବ ବେଲେ ସାଙ୍ଗମାନେ କାଣା ହେସି, ଯେନ୍ତା ଅକ୍ଷର ଭାବୁଥିବ ହେନ୍ତା ହିଁ ହେସି। ଆଉ ଜୁହ୍ନା ବ୍ରସ୍ରେ ଠିକ୍ ନାଇଁ ହୁଏ। ଇଟା ମୁଇଁ ଜୁହ୍ନା ବ୍ରସ୍ରେ ଲେଖିଛେଁ। ଏବେକା ମୁଇଁ ସୂତା ପିଟୁଛେଁ, ଚକ୍ ଆଉ ସୂତା ଘଷିଦେଲି, ଆଉ ହାତର ଆଙ୍ଗ୍ଠି ମାଧ୍ୟମରେ ଇନୁ ସୂତା ପିଟୁଛେଁ, କାଏଁ ହେଲେ ବେଲେ ଧାଡ଼ି ଛାଟ୍ କରବାର୍ ଅଛେ। ଏଟା ଫ୍ରି ହ୍ୟାଣ୍ଡରେ ମୁଇଁ ଲେଖ୍ସି ଏକା, ଆଉ ଫ୍ରି ହ୍ୟାଣ୍ଡରେ ମୁଇଁ ଲେଖବାର୍ ଶିଖୁଛେଁ। ମୋର୍ ଲେଖାଟା କେନ୍ତା ଲାଗୁଛେ ଯେ କମେଣ୍ଟ କରିକରି ଜନାବେ। ଆଉ ଶିଖବାର୍ଟା ମୋର୍ ଜାରି ରହିଛେ ସାଙ୍ଗମାନେ। ଇଠାନେ ମୁଇଁ ଦୁଇଟା ଫଣ୍ଟର ୟୁଜ୍ କରିଛେଁ। ଇଟା ଦେଖ, ଗୋଲ୍ ଗୋଲ୍କେ ଲେଖିଛେଁ, ଫିର୍ 2 ନମ୍ବରରେ ଫିର୍ ଅଲଗା ଟାଇପ୍ର ଲେଟର୍ ଇଠାନେ ଆର୍ ଲଙ୍ଗ୍ ହେୟାର୍ ୟୁଜ୍ କରିଛେଁ। କାଏଁ ହେଲେ ବେଲେ ଆଉ ବି ବହୁତ ସାରା ବୋର୍ଡ ଲେଖବାର୍ ଥିଲା ସେ ଗୁଟେ ଦିନେ, ସେଥିର୍ଲାଗି ବୋଲିକରି ଇଠାନେ ଦେଖ, ହେଡ଼ଲାଇନ୍ଟା ଗୋଲ୍ ଗୋଲ୍ କରିଛେଁ, ବାକିଟା ସେ ଲେଟର୍ଟା ଅଲଗା କରୁଛେଁ। ତ ମୋର୍ ଲେଖା କେନ୍ତା ଲାଗ୍ଲା କମେଣ୍ଟ କରିକରି ଜନାବ ଆଉ ଲାଇକ୍ଟେ କରିଦେବ।